guys, good morning, welcome to my new vlog. ତ ଆଜି ଆମେ ଆସିଥିନୁ, ଗୁଟେ ତାରିଣୀ ମନ୍ଦିରକେ ଆସିଥିନୁ। ସେନେ ପୂଜା କରି ସାରିଲା ପରେ ଏବେ ଇଟା ରାମପୁର ଆସିଛୁଁ, ଯେନ୍ଟା କି ମଠକଣା ଆଶ୍ରମ। ସେନେ ଦେଖି ପାରୁଥିବେ କେନ୍ତା ପୁରା ମସ୍ତ ଜାଗା ଏ। ଚାଲ ତୁମକେ ଦେଖାମୁ ସବୁ ଜାଗା ମଠକଣାର। ଇଟା ଆମର ମାମୁଁ ଏ। କାଣା ପଦେ କହ। କାଣା କହେମି ଚା? ତ ସିଆଡ଼େ ଜଗଦୀଶ ଶାନ୍ତ ୱେଟ୍ କରିଛେ ଆମକେ। ଚାଲ ଯିମା ଦେଖମା। ଏବେ ଖେଡ଼ନୁ ମଠକଣା ଆଶ୍ରମ, ଚାଲ ଯିମା ଭିତରକେ। ସବୁ ଷ୍ଟୁଡେଣ୍ଟ ମାନେ ଏଇଟା। ଷ୍ଟୁଡେଣ୍ଟ ମାନେ ଏଇଟା। ଇନେ ସମାଧି ଅଛି ଏଇଟା। ସମାଧି ଏଇଟା। ଯେଟା ମୂର୍ତ୍ତି ମାନେ ରଖାହେଇଛେ। କଣ ଏଇଟା ସାରକୁ। ଜାଗା ଯେଟା। ସବୁ ପଢ଼ସନ୍। ହଷ୍ଟେଲ ଯିବ ଏଇଟା। ଆଜ୍ଞା। କାମ ବି କରସନ୍ ଆର୍ ପଢ଼ସନ୍ ବି। କାମ ବୋଲେ ଏନ୍ତା ନି ବୋ, ତାକର୍ ଛୋଟେ ମୋଟେ। ତ ଆଶ୍ରମ ଭିତରେ ଏଇଟା ଏଣ୍ଟ୍ରି କଲା ପରେ ପୁରା ଦେଖି ପାରୁଥିବ କେନ୍ତା ଦିଶୁଛେ ପୁରା ଭ୍ୟୁ। ଏଇଟା ପୁରା ମସ୍ତ ଅଛି ସିନେରୀ ଜାଗା। ଆଶ୍ରମ ବହୁତ ଭଲ ଜାଗାଟିଏ। ପାନ୍ ପତର ବି। ଦେଖ ଏଇଟା ବଗିଚା କେନ୍ତା ଅଛି ପୁରା ଗଛ। ଇନେ ଆମର ଆଶ୍ରମର ପିଲାମାନେ ଗାଧସନ୍ ଆର୍ ବାଥରୁମ୍ ସିଲ୍ କରସନ୍। JCB ଚାଲିଛେ ଏଇଟା। ପୋଖରୀଟେ ଖୋଳୁଛେ ଯେ। ଚାଲ ଆଗକେ ଦେଖମା। ଏ ଦେଖ, ଏନେ ରାବିଟ୍ ମାନେ ଥିସେ, ଠେକୁଆ। ଏବେ ବୁଲି ଯାଇଛନ୍, ଛାଡ଼ି ଦେଇଛେ। ଆରେ ଦୁଲବ ଗାଡ଼ି ଧରିକିନା ରାମପୁର ହଉଛେ ସେ, ତାର ଗାଡ଼ି। ଗାଈ ମାନେ, କୁକୁଡ଼ା ଫାରମ, ସବୁ ପୁରା, ସବୁ ଜିନିଷ୍ ରଖିଛନ୍। ପଟେ ଅଛି ରାବିଟ୍। ଦି ପଟ, ଦି ପଟ, ସେ ବାଟ ପଟ ଅଛି। ଯେନ୍ଟା ଏଇଟା ଜର୍ ମାନେ ହେଲାଟା ଭିତରେ ରଖି ଦେଇଥିସନ୍। ଇନେ ପଟେ ରାବିଟ୍ ଅଛି। ବତକ ଏଟା ଦିଶୁଛେ। ଆବାଜ କେତେ ହଉଛେ? ନି ଢିଲବା ଯେ କେନ୍ତା ରାବୁଛେ ଥିଲେ। ସବକନୁ ବଡ଼ଟା ଏଇଟା। ପୋଖରୀ ଦେଖ କେନ୍ତା ଦିଶୁଛେ, ଏନେ ମାଛ୍ ମାନେ ବି ଅଛନ୍, ସବୁ ଜିନିଷ୍ ଅଛେ, କଇଁଛ ମାନେ ରଖିଛନ୍ ସବୁ ନେ। ଚାଲ ଆଗକେ ବଢ଼ମା, ଦେଖମା ଆର୍ କେନ୍ତା କେନ୍ତା ସିନ୍ ଅଛେ ଏନେ, ସବୁଠାନେ ଦେଖମା ଆର୍ ଯିମା। ଏତେ ଆସିଛୁ ମାନେ ସବୁ ପୁରା ବୁଲି କରି ଯିବାକେ ପଡ଼ବା ନା। ରାବିଟ୍ କେନ୍ତା ଦିଶୁଛେ ଦେଖ। ରାବିଟ୍। ବ୍ଲାକ୍ ଟା ବି ହୋ। ବ୍ଲାକ୍‌ଟା ହିଁ ଦେଇନ ଅଛି। ଏଇଟା ଗୋଟେ। ସବୁ ଆଇଲେ। ଏନ୍ତା କବାଟ୍ ଦେଇକରି ରଖା ହେଇଛେ ଲୋକକେ। ଛୋଟ୍ ଛୋଟ୍ ଟା ମାନେ ପୁରା ମସ୍ତ ଦିଶୁଛେ। କେନ୍ତା ଦିଶୁଛେ, ପୁରା ମସ୍ତ ଦିଶୁଛେ। ଆସଲା, ଇଏ ଆସଲା। ଆରେ, ଏୟାରପୋର୍ଟ ଆସଲା। କିନ୍ ପଡ଼ୁଛନ୍? ଏ ଛୋଟ୍‌ଟା ବୁଗି ନି ପାରବା। ଛୋଟ୍‌ଟା ଦେଖୁଛେ ହେନ। ଦେଖ। କାଇ ଅଛନ୍, କାଇ ଅଛନ୍, ଦେଖ, ଏଇଟା। ଭାଇମାନେ, ତମେ କରସ ନା ଏଇଟା କାମ ମାନେ? କେତେବେଳେ କ୍ଲାସ୍ ଅଛି ଭାଇ? କେଟା ଇନି ବୁଆ, ଭିଡ଼ିଓ ଦେବେ, ଚଲ। ଆମେ ତାକର୍ ପଛେ ପଛେ ଯାଉଛୁଁ। ଚାଲ ଦେଖମା। ଆଗ୍କେ ଆର୍ କାଣା ଅଛି ଦେଖମା। ଆଶ୍ରମ। କେନ୍ତା ମସ୍ତ ଦିଶୁଛେ ପୁରା ଏଟା। ଷ୍ଟାଣ୍ଡ ଆନିଥିଲେ ଏଇଟା ହଲୁଛେ। ରୋଜ୍ ଗଛ୍ ମାନେ। ଇଟା କେନ୍ତା ବନିଛେ ଦେଖ। ଚାଲ ଯିମା। ଇନେ କେନ୍ତା ଜାଗା ଅଛେ, ଇଟା ପୁରା ମସ୍ତ। ରାଜୁ, ଇନେ କେ ଆବୋ, ଫଟୋ ହେମା। ଯେନ୍ତା କରିବି ଯ, ମୁଇଁ ନି ଜାନେ। ଦେଖ ରାଜୁ କେ ହିରୋ। ଧରବୋ। ମତେ ହେଲେ ଦେଖା। ଦେଖ, ଭଞ୍ଜା ବେଶୀ ବୁଲି ଦଉଛେ। ଦେଖ, ଦେଖିପାରୁଥିବେ। ଆର ଏଇଟା ପାଏନ୍ ଦେବାର୍ ଲାଗି ଫେର୍ ଏଇଟା କରାହେଇଛେ, ଦେଖ। ଏବେ ତ ପାଏନ୍ ନି ଦେବାର୍। ପୁରା। କରମଙ୍ଗା ଗଛ୍ ଇଟା। କରମଙ୍ଗା ଗଛ୍, ବିଶ୍ୱାସ କର। ହେନ୍ତା? ଠିକ୍ ଅଛି। ଟେଷ୍ଟ କରିଦେ। କରମଙ୍ଗା ତ ଭଲିଆ ଲାଗଲା ମତେ। ହେଁ? ହଏ। କରମଙ୍ଗା। ଟିକେ ଦେଖ ତ, ମୁଇଁ ତ ଟେଷ୍ଟ ଏକା ନି ଜାନେ। ମୁଇଁ ନି ଖାଇବା କେବେ। ମୁଇଁ ନି ଖାଇବାର କେବେ। କାଁ ସେ ଖାଏନା? କରମଙ୍ଗା। ଦେଖ, ଏଇଟା କେନ୍ତା ଅଛେ। ରୋଜ୍ କେ, ରୋଜ୍ କେ ଦେଖୁଛେ। ଚାଲ ଆର୍ ଆଗକେ ଦେଖମା। ଏଇଟା ତ ଫୁଲ୍ ଗଛ୍ ମାନେ। ମାମୁଁ ତରା ତରା ହଉଛି। ମୋର୍ ସାଙ୍ଗେ ବୁଲତା ହେଲେ। ତ ଚାଲ ଆଗକେ ଦେଖମା ଆରୁ କେନ୍ତା କେନ୍ତା ଜାଗା ଅଛି। ଏଇଟା ନଡ଼ିଆ ଗଛ। ନଡ଼ିଆ। ଆମର୍ ଭାଷା ଦି ଆମେ କହେମା ବୋଲେ ସିନା, ଯେନ୍ତା କି କଚ୍ଚା ପୁରା ଗଅଁଲିଆ ଭାଷା, ଆମେ ତ ଗଅଁଲିଆ ଲୋକ୍। ଦିଶଛି ଏଇଟା ପୁରା ମସ୍ତ ଦିଶଛି। ଦେଖ, ଏଇଟା ପଣସ ଗଛ କେନ୍ତା ଫଲିଛେ। ଗାଡ଼ି ଆଣିଛୁ। ମୁଇଁ ନି ଦେଖିଥି ପଣସ ଗଛ ଏଇଟା। ଗାଡ଼ି ହଉଛି, ଗାଡ଼ି ହଉଛି। ଗାଡ଼ି ହଉଛି, ଚାଲ୍ ସାରା। କାଣା ପନିପରିବା କରିଛେ, ଶାଗ୍ ମାନେ। ସବୁଆଡ଼େ ପୁରା ଖାଲି ଗଛ ଖୁଟନ, ଆର୍ କିଛି ନାଇଁ ଦେଖବାର୍ ଲାଗି ବୋଇଲେ। ଇନେ ଭଲ୍ ଲାଗୁଛେ କେଁ? 10th ରେ ଯିବୁ କେଁ କି 8 ରେ? ଆର୍ କାଣା ଦେଖ। ତ ଏଇନା ବସିକରି ଭାଇର୍ ସାଙ୍ଗେ କଥା ହଉଛୁଁ, ତାକର୍ ହଷ୍ଟେଲ୍ ବିଷୟରେ କିଛି କହୁଛେ। ପଢ଼ାପଢ଼ି ଭଲ୍ ଚାଲିଛେ ତ? ବି ଅଛେ। ଆରେ ଏଇଟା ଗାଈ ଗୁହାଲ୍ ମାନେ ସବୁ, ଗାଈ ମାନେ ଢିଲେନ। ଇ ତ ସବୁ ଦେଖି ଦେଇଛୁ ବୋ। ମୁଇଁ ଆସିଥିନି ଇନୁ ଆଗ ପାରେ। ଖାଲି ଘାସ ପାଇବୁନୁ ଏଇନା, ଦେଖୁଛୁ ତ ଏତେ ଜାଗା। ଗାଈ ଗୁହାଲ୍ ଦେଖ, ତୁଇ ଏନ୍ତା ଠାନେ ଶୁଥୁବେ ଯେନ୍ତା ପୁରା ଜାଗା ଥି ଯେ ଘର୍ ଭିତରେ। ବଢ଼ିଆ ଜାଗା ଅଛି। ହେଲେ ସେଣ୍ଟ ଟିକେ ଆସିବ ଖର୍ସିଲା। ଏତ୍କି ତ ହେବା। ବାହାରେ ମା, ଆର୍ ଫେର୍ ସମା। ଗାଈ ଗୁହାଲ। ଆସବୁ କେତେ, ଆଡମିସନ୍ କରିଦେମି ତୋତେ। ମୋରଟା ତ ସରଲା 10। 10 ସରଲା, ଏକା ହେଲା ଆର୍ ପାରି। ଆର୍ ପାରି। ଦେଖ ମାରି। ଗେଟ୍ରୁ ବାହାରୁନୁ। ହଁ। ଏ ଫିଲ୍ଡ ସଫା ନି କରବା ବୋ, ଖୁବ୍ ଛୋଟ୍ ହେଇଯାଇଛେ। ଆଗ ବହୁତ ବଡ଼ ଥିଲା ଜାନଛୁ ତ। ସେ ଉପର ବେଞ୍ଚ ପିଲାମାନେ କିନି ଆଗ ପୁରା ଫିଲ୍ଡ ଇନେ ଫୁଟବଲ୍ ମାନେ ଖେଲେ ଜାନଛୁ କିନି। ଆମେ ଏଇଥିନୁ ଇଆଡ଼େ ଦେଖ କେନ୍ତା ସିନ୍ ଅଛି। ଚାଲ୍ ଯିମା, ଚାଲ୍। ଏଇନେ ଟିକେ ସମୁଛୁ। କ୍ଲାସ୍ର ଟାଇମ୍ ହେଲା କେନ୍ ଯେ ଏବେ ଗାଧି ଗୁଧା ଯିବେ, କ୍ଲାସ୍ କରବେ। ରୋଜ୍। ତାକର୍ କାମ୍ କରବା ଡ୍ୟୁଟି ଖତମ୍। କାମ୍ ବୋଇଲେ ନାଇଁ ହୋ, ଏନ୍ତା ନାଇଁ, ଯେନ୍ତା କି ଆମର୍ ଟିକେ ଘରେ ଥିଲେ ବି ଯେନ୍ତା, ଆର୍ ଏନେ ପୁରା ଏନ୍ତା ନ, ଏତେ ସୁଯୋଗ ମିଲୁଛେ ଯେ ବଡ଼୍ କଥା ଏଇନେ ଫ୍ରିରେ। ପୁରା ବଢ଼ିଆ ଜାଗାଟେ ଆଶ୍ରମ। ଛୁଆମାନେ ନିଜର୍ ଖୁସିରେ ଟିକେ ଟିକେ କରୁଛନ୍ ଆର୍ ଗାଧି ଗୁଧା କରି ଏବେ ରେଡ଼ି ହେଇକରି ଯିବେ ଆରାମସେ, ପୁରା କିଛି ରିସ୍କ ନାଇଁ। ଫେର୍ ବତକ ମାନକେ ଭେଟ୍ ହେନୁ, ବତକ ମାନର୍ ସାଙ୍ଗେ। ବୁଲ ବୁଲୁଛନ୍। ଇନେ ଫଟୋ। ସବୁ ପ୍ରକାରର ଗଛ୍ ଇଟା। ଏଟା ଗୁଟେ କାଁ ଗଛ୍ ଯେ ଜାନି ନି ପାରବା, ଗୋଲ୍ ଗୋଲ୍ ହେଇଛେ। ଜାନିଥିଲେ କମେଣ୍ଟ କର। ଇଟା ଆଶ୍ରମ ହେ। ସବୁ ଗାଧି ଯାଉଛନ୍ ଷ୍ଟୁଡେଣ୍ଟ ମାନେ। ଚାଲ, ଘରକେ ଯିମା ଆରୁ। ବାହାରକେ ବହରା, ମୁଇଁ ଚାଲି ଯାଉଛେଁ ଅଧା ଦୂର। କେନ୍ତା ଧାନ୍ ମାନେ ଅଛି। ଧାନ୍ କାଟି ସାରଲେନ ଏଇନେ। ଚାଲ ଆରୁ ଦେଖମା ଆର୍ ଆଗକେ କାଣା ହଉଛି। ଧାନ୍ ମାନେ ଆନୁଛେ ତେବେ ଧାନ୍ ଦଉରଛନ୍। ଆଶ୍ରମ ବଡ଼ଗୁଡ଼ାଟା। ପଣସ ଗଛ୍। ସବୁ କଥା କହେଲା। କାମ୍ କରା ଏଟା ମାନେ ସବୁ। ତ ଆଶ୍ରମ ନୁ ଏବେ ବାହାରୁନୁ, ଇଟା ଚାଷ୍ ମାନେ କରାହେଇଛେ ସବୁ। ଧାନ୍ କରାହେଇଥିଲା ଚାଷ୍। ଇଟା ସେଇଟା ସମାଧି। ମିଲ୍ ଘର୍ ଇଟା, ଧାନ୍। ରାସ୍ତା ବାହାରନୁ। ଏଟା ବାଡ଼ା ଦେଇଛେ ସବୁଆଡ଼େ, ଖାଲି ଗେଟ୍‌ଟେ ଛାଡ଼ିଛେ। ଚାଲ, ଏବେ ଯାଉଛୁଁ ଆମେ ଘରକେ। ସଫା କଲେ। ଏବେ ଏଇଟା ହୋଟେଲକେ ଆସିଛୁ, ମଜା ଦେଲା ସବୁ। ଏଇଟା ବସିଛୁ। ଏଟା ଆଇଲା, ଖାଉଛୁ ତିନି ଲୋକ, ହାଇ କରିଦିଅ। ଏବେ ରାମପୁର ଟାଉନ୍ ଭିତରେ ଅଛୁ, ଯାଉଛୁଁ ଘରକେ। ଇ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ। कौन है ये लोग? कहाँ से आते हैं लोग? किने आए हो? साइकिल में बोले, हिंदी बोलो। भଲ୍ ଲାଗେନି ବୋଲେ, ବୁଲେ ବୁଲେ ପିଟିମି। କାଣା, ଏଟା ଡିସପ୍ଲେ। ଇୟର ପୁରା 12,000 ଟଙ୍କା ଦେଇକରି କିଣିଦେବେ। କାଁ କରବ ଯେ?